ଫ୍ରେଣ୍ଡସ୍, ରାଧେ ରାଧେ। କେନ୍ତା ଅଛେ ସମସ୍ତେ? ଆଶା ସମସ୍ତେ ଭଲ୍ ଥିବା। ଆମର ଚ୍ୟାନେଲ୍କେ ଆପଣମାନଙ୍କୁ ବହୁତ ସାରା ସ୍ୱାଗତ। ଆଜିର ବ୍ଲଗ୍ଟା ନୁ ଷ୍ଟାର୍ଟ କର୍ମା। ଚାହା ପାନି ସବୁ ସରି ସାରିଛେନ ଆଉ ରନ୍ଧା ବଢ଼ା ଷ୍ଟାର୍ଟ କରିନ ମୁଇଁ। ଆଉ ଆଜି ଯିବାର ଅଛି ଆମକୁ ଗୋଟେ କାମ ଘରଟେ ଆମର ପାଖର ଗାଁକେ। ବେଲେ ତାର ବାପା ଯାଇଛନ୍ ବୁକିଂ, ତ ମୁଇଁ ଯିମି। ମାହି ଏକ୍ଜାମ୍ ଦେଇଛେ, ଏକ୍ଜାମ୍ ଦେଇକିରି ଆଇବା, ତାରପରେ ଯିମୁ 11 ବଜେ ନିକି। ଆଉ 10:30 ହେଇଗଲାନ, ତ ମୋର୍ ଶାଶ୍ ଲାଗି ଏକଲା ଲାଗି ରାନ୍ଧି ଦଉଛେ ଏଇଟା। ପଖାଲ୍ ହେଇଗଲାନ, ବାଇଗନ୍ ଭର୍ତ୍ତା ଟିକେ କରିଦେମି ଆଉ ଶାଗ୍ ଟିକେ କରିଦେମି। ତାମାନେ ପଖାଲ୍ ଖାଇବେ ଆଉ ତାରପରେ ମାହି ମୁଇଁ ଯିମୁ କାମ ଘର, ମୋର୍ ଜେଠାନୀ ମାନେ ବି ଯିବେ। ତ ସମସ୍ତେ ଯିମୁ, ପାଖର ଗାଁ ବେଲକେ ଚାଲି ଚାଲି ପଲେଇ ଯିମୁ କହୁ। ଆଉ ଯେନ୍ ଯେନ୍ ମାନେ ଆଉଛନ୍ ଯାଉଛନ୍ ତାଙ୍କର ଘରକେ ନା ଗଲେ ତ ନା ହୁଏ କହ। ତ ସମସ୍ତେ ଯାଉଛନ୍ ବେଲେ ମୁଇଁ ବି ପଲେଇ ଯିମି କହିଲି। ଆଉ ତାର ବାପା ବୁକିଂ ଗଲେ ମୋର୍ ଶାଶ୍ ଏକଲା ଖାଇ ପିଇକିରି ଥିବେ। ମୋର୍ ମା ବାପା ବି ଆଇଛନ୍ କାମ ଘର ଯିବାର୍ ଲାଗି। ତ ଦେଖାମି ମୁଇଁ ଆପଣଙ୍କୁ, ମୋର୍ ମା ବାପା ଯାଇଛନ୍ ତାଙ୍କର କାମରେ ବ୍ୟାଙ୍କକେ। ତ ଚାଲୁନ୍ ରନ୍ଧା ବଢ଼ା କରିଦେସି। ଆଜିର ଭିଡିଓକେ ଶୁରୁନୁ ଆଖରି ଯାକେ ଦେଖିବେ, ପସନ୍ଦ ହେଲେ ଲାଇକ୍ କରିବେ, ସେୟାର, କମେଣ୍ଟ କରବାଟା ନାଇଁ ଭୁଲବେ। ଯେନ୍ ମାନେ ଆମର ଚ୍ୟାନେଲ୍ ନୂଆ ଜୁଡ଼ିଛନ୍, ସବସ୍କ୍ରାଇବ୍ କରିନେବେ। ତ ଚାଲୁନ୍ ରନ୍ଧା ବଢ଼ା ଷ୍ଟାର୍ଟ କରୁ। ଶାଗ୍କେ ବାଛି ଧୁଇକିରି ଏଇଟା ରଖିଥିଲି। ବେଲେ ପହଲା ଖଡି ଦେସି ଶାଗ୍କେ, ତାରପରେ ଏଥିନ ବାଇଗନ୍ ଭର୍ତ୍ତାଟା କରିଦେମି। ଆଉ ଜଣକର୍ ଲାଗି ରାନ୍ଧଲେ ବି ଯେନ୍ଟା ଦୁଇ ଲୋକର୍ ତିନି ଲୋକର୍ ଲାଗି ରାନ୍ଧଲେ ବି ହେଇଟା ଏ। ତ ହେଇ ପଖାଲ୍ ଦିଟା କରିଛେ, ଆଉ ଏଇ ଶାଗ୍ ଟିକେ ଖଡିକିରି ବାଇଗନ୍ ଭର୍ତ୍ତା ଟିକେ କରିଦେମି, ବେଲେ ହେତି ଆମେ ବି ଖାଇଦେତୁ ମା ଝି ଦୁଇଟା। ବେଲେ କାମ ଘର ଯିବାର ଅଛେ, ଆଜ୍ ଦୁଇଟା କାମ ଘର ଏ। ବେଲେ ଆଜ୍ ଗୁଟେ କାମ ଘର ପଟଉଛୁ, କାଏଲ୍ ଗୁଟେ ଫେର୍ ଗଙ୍ଗଭୋଜ୍ ଯିମୁ। କାମ ଘର ତ ଯାଇ ନାଇଁ ହେ, ଦିନକେ ଦୁଇଟା କେନାରେ ଯିମି ମୁଇଁ। ବେଲେ ହେଥିଲାଗି ଆଜ୍ କାମ ଘର ଇନକେ ପଲେଇ ଯିମୁ, ଇଟା କଟା ଆଜ୍ ଖତମ୍ ଏ। ଆଉ ସେ ମୋର୍ ମାମୁଁ ଶ୍ୱଶୁର ଘରଟା କାଏଲ୍ ଗଙ୍ଗଭୋଜ୍ ଏ, ବେଲେ କାଏଲ୍ ଗଙ୍ଗଭୋଜ୍ ଫେର୍ ଖାଇଯିମୁ। ବେଲେ କାମ ଘର ନାଇଁ ଯାଇନୁ ଆମେ, ଗଙ୍ଗଭୋଜ୍ ଥି ଯିମୁ। ଆଉ ଠାନେକେ କେନ୍ତା, ଦିନେକେ ଦୁଇ ଠାନ୍ କେନ୍ତା କରବ, ଦୁରିଆ ବାଟେ କିନି ସେଟା। ବେଲେ ଗଙ୍ଗଭୋଜ୍ ଦିନେ ସଭେ ଜମା ହେବେ, ବେଲେ ଗଙ୍ଗଭୋଜ୍ ଦିନେ ହିଁ ଯୁଆ ହେବା। ତ ଆଜ୍ ଗୁଟେ କରୁଛେଁ ଏଇଟା ମୁଇଁ କାମ ଘରଟେ, କାଏଲ୍କେ ଗଙ୍ଗଭୋଜ୍, ଫିର୍ ଭିଡିଓ ଦେମି, ଆପଣମାନଙ୍କୁ ଦେଖିବେ। ମୋର୍ ମାମୁଁ ଶ୍ୱଶୁର ଘରେ ସେଟା କିନି, ବେଲେ ତାର୍ ବାପା ଇଆଡ଼େ ସିଆଡ଼େ ଯିବାକେ ହେଇଯାଏସି ବୁକିଂ ଲାଗି କହ, ତାକୁ ତ କେବେ ଫୁରସତ୍ ନାଇଁ ଥାଏ। ତାର୍ ଉପରେ ଟାଇଲ୍ସ ଲଗେଇ ବି ଆବେ ବୁଥିଆ, ବେଲେ ତାର୍ ବାପା କହୁଥିଲେ ବାଇକ୍ ଥି ପଲେଇ ଯିମା, ତ ପାଏନ୍ ବର୍ଷା ଲାଗି କିନି, କେନ ଯାଇ ହେବା, ଦେଖୁଛ କେନ୍ତା ଧୁକା ପାଏନ୍ କରୁଛେ। ବୋଇଲେ ମୁଇଁ ଭିଡିଓଟା ଇଟା କାଲ୍ ହୁଲେ ପୋଷ୍ଟ କରବାର୍ କଥା, ବାକି ଗାଁ ଯୁଆର୍ ଲାଗି କିନି ପୁରା ଟାୟାର୍ଡ ଲାଗୁଛେ। ଆଉ ଅପରେସନ୍ ଦେହେ କିନି କେନ୍ସିଟା ପାର୍ ଯିବାନି, ଟିକେ କେନ୍କେ ଯିବା ବେଲେ ଥକା ଥକା ଖାଲି ଲାଗୁଛେ। ବୋଇଲେ ସବୁଟା ତ ପାର୍ ନେମି ବାଗି ଲାଗୁଛେ, ବାକି ଦେହେ ସେଟା ଗ୍ରହଣ କଲେ ସିନେ। ଚାଲିକିରି ପଲେଇ ଯିମି କହିଲି ଗାଁ, ଚାଲିକିରି ପଲେଇ ବି ଗଲି କହ। ଥକା ଥକା ଲାଗୁଥିଲା ଆର୍ ଦିନେ ଗାଁ, ଫିର୍ ଏଇଟା ଆସିଗଲି। ଗାଁଠୁ ଆସିକିନି ମୁଇଁ ଭିଡିଓଟା ପୋଷ୍ଟ କରୁଛେ ଏଇଟା। ତ କାଲ୍କେ ଆସ୍ବା ମୋର୍ ଗାଁ ଯିବା ଭିଡିଓ ବି ଆଉ ଗୁଟେ। ତ ପସନ୍ଦ ହେଲେ ଲାଇକ୍ ଟେ ଲେଖା କରୁଥିବେ। ଆଉ ଅପରେସନ୍ ଦେହେ କିନି ଇଟା, ବେଲେ ଯେତ୍କି ହେଇପାରୁଛେ ମୁଇଁ ଭିଡିଓ ଦଉଛେ ଡେଲି ଡେଲି, ହେଥିଲାଗି ଭିଡିଓ ପୋଷ୍ଟ ବି କରି ନାଇଁ ପାରବାର୍। ମତେ କହେସନ୍ କେତେ ମୋର୍ ସବସ୍କ୍ରାଇବର୍ ମାନେ, ଡେଲି ଭିଡିଓ ଦେବ ଦିଦି, ଭଲ୍ ଲାଗ୍ସି। ତ ଘରେ ଥିଲେ ଆରାମସେ କାମ୍ କରିକିରି ବି ଟାଇମ୍ ଭରିକିରି କରି ହେଇସି। ଘରେ ତମେ କେତେ କାମ୍ କରନ, କିଛି ନାଇଁ ଲାଗେ। ଆଦତ୍ ହେଇଗଲାନ ଘରର୍ କାମ୍ ଥିର୍ ବେଲେ ଯେତେ କାମ୍ କଲେ ବି ଘରେ କିଛି ନାଇଁ ଲାଗେ। ବାକି ଗାଁ ଟିକେ ଯିବ କିନି, ପାଖର୍ ଗାଁକେ ଦୁଇ ପାହା ବାଟ୍ ଚାଲିଦେବ କି ବସ୍ ଥି ବସି ବସି ଗଲେ ବି ଆଏଲେ ଆଉ ବିଲକୁଲ୍ ଭଲ୍ ନାଇଁ ଲାଗ୍ବାର୍, କାଁ କରବ? ବେଲେ ହେଥିଲାଗି ମୁଇଁ ଭିଡିଓ ଦେଇ ନାଇଁ ପାରି, ନାହେଲେ ଟାଇମ୍ ଥିଲା ମୋର୍ ପାଖେ, ବାକି ଦେହେ ସୁଖ୍ ନାଇଁ ଲାଗ୍ବାର୍ ବେଲେ ବସିକିରି ଆଉ ଭିଡିଓ ଏଡିଟିଂ ଭଏସ୍ କେନ କରି ହଉଛେ। ବେଲେ ହେଥିଲାଗି ମୁଇଁ କାଏଲ୍ ଭିଡିଓ ନାଇଁ ଦେଇନ, ଆଜ୍ ଇଟା ପୋଷ୍ଟ କରୁଛେ କାଲିର ଭିଡିଓକେ। ତ ଇଟା ଶାଗ୍କେ ଖଡିକିରି ଅଲଗେଇ ଦେଲି, ତାକର୍ ଏକ୍ଲା ଲାଗି ଆଏ କିନି, ଜଣକର୍ ଲାଗି ରାନ୍ଧବ ବେଲେ ଯେନ୍ତା ହେଲେ ସେଟା ତୁନ୍ଟା ଟିକେ ହେଇଯାଏସି ନ ବେଶୀ। ଆଉ ଆମର୍ ଇନ କିନି ମତେ ଜଣେ କହୁଥିଲେ, ତମର୍ ଶାଶ୍‌କେ ଭଲ୍ କରି ତୁନ୍ ଶାଗ୍ ଟିକେ ଦିଅ ବେଲେ, ନାଇଁ ଖାନ୍ ମୋର୍ ଶାଶ୍ ବେଶୀ ବେଶୀ ତୁନ୍ ଶାଗ୍ ତରକାରୀ ଫରକାରୀ ରାନ୍ଧବ ବେଲେ ଛିଅନ୍ ନି, କୁବି କାଁ କାଁ ତରକାରୀ ସେ ବେଶୀ ବେଶୀ ତୁନ୍ ଶାଗ୍ ଇନି ଲୋକ୍ କିହେ ନାଇଁ ଖାନ୍। ଇନି ଲୋକ୍ ଖାଲି ଟିକେ ଟିକେ ଖାଏବେ, ଚଟନି ବାଗି ସବୁଟା ଭଲ୍ ଲାଗ୍ସି ଟିକେ ଟିକେ ଖାଏଲେ କହେସନ୍, ଏନ୍ତା ଗଦା ଗଦା ଖାଏଲେ ଭଲ୍ ନାଇଁ ଲାଗେ କହେସନ୍। ଆମେ ହେଥିର୍ଲାଗି ବେଶୀ ବେଶୀ ତୁନ୍ ଶାଗ୍ ନାଇଁ ରାନ୍ଧୁ। ଯାଅ ମୋର୍ ମା ଘର୍ ମାନକୁ ଦେଖବ, କରେଇ କରେଇ ଲେଖା ତୁନ୍ ଶାଗ୍ ରାନ୍ଧସନ୍। ଆମକୁ ଏନ୍ତା ଆଦତ୍ ଥିଲା, ବାକି ଇନ୍କେ ଆସିକିରି ଆମେ ବି ଏନ୍ତା ଶିଖିଗଲୁନ। ଇନ ଟିକେ ଟିକେ ନ ଖାଏସନ୍। ଅଭ୍ୟାସ୍ ଏ ତାକର୍, ବେଶୀ ବେଶୀ ତୁନ୍ ଶାଗ୍ ଖାଏଲେ ଭଲ୍ ନାଇଁ ଲାଗେ କହେସନ୍। ଆମକୁ ବି ଅଭ୍ୟାସ୍ ହେଇଗଲାନ, ବେଶୀ ବେଶୀ ତୁନ୍ ଶାଗ୍ ଦେଲେ କେନ୍ତା ଖାଏମି ବାଗି ଲାଗ୍ସି। ଇନ କେନ୍ସିଟା ହେନ୍ତା ଗଦା ଗଦା ନାଇଁ ଖାନ୍, ସବୁଟା ଟିକେ ଟିକେ ଖାଏବେ। ତ କିଏ କେନ୍ତା କାଣା ଅନ୍ ହେଇଥିଲା କି ମୋର୍ ଭିଡିଓ ଗୁଟେ ଲାଇଟ୍ ଅନ୍ ଅଫ୍ ହଉଛେ। ଇଟା ଏନ୍ତା ହଉଥିଲା ଆଗ ବି, ଇଟା ବି ଏନ୍ତା ହେଇଯାଇଛେ। ତ ଇଟା ରନ୍ଧା ବଢ଼ା କରିଦେଲି ସବୁ ମୋର୍ ଶାଶ୍ ଲାଗି, ସବୁଆଡ଼େ ପରଛା ପରଛି କରିକି ତାକର୍ ଲାଗି ବାଢ଼ି ବୁଢ଼ାକି ରଖିଦେଲି। ସେ ସିଢ଼ି ଚଢ଼ି ଆସିକିରି ବାଢ଼ିକିରି ଫେର୍ ଧରିକି ଯାଇ ନାଇଁ ପାରନ୍ କିନି। ବେଲେ ତାର୍ ବାପା ଥିବେ ନା ଥିବେ, ବେଲେ ଏ ଲୋକ ସବୁ ଦେଖା ଲାଗ୍ସି କିନି। ବେଲେ ସେ ତ ଆଜ୍ ଏକ୍ଲା ନଥିବେ, ସେ ବୁକିଂ ଗଲେନ। ବେଲେ କାଏଲ୍ ବି ହେନ୍ତା କରା ଲାଗ୍ବା ମତେ। ବେଲେ ସବୁ ରାନ୍ଧି ବାଢ଼ିକିରି ସବୁଆଡ଼େ ସଫାସଫି କରିଦେଲି, ମାଜି ଘଷିକି ରଖିଦେଲି। ମୋର୍ ବାପା ଗଲେନ ଗାଡ଼ିଥି, ତାକର୍ ଗୁଟେ କାମ୍ ଥିଲା ଯେ। ଆଉ ମୋର୍ ମା, ମୁଇଁ, ମୋର୍ ଜେଠେନ୍ ଆଉ ମାହି କିରି ଯିମୁ। ମାହି ଏକ୍ଜାମ୍ ଦେଇଯାଇଛେ କିନି, ତାର୍ 11 ବଜେ ଏକ୍ଜାମ୍ ସର୍ବା, 11:30 ଉପରେ ସେ ଆଏବା ଘରକେ, ତାର୍ ପରେ ଆମେ ଯିମୁ। ବେଲେ ପାଖର୍ ଗାଁ ଏ, ଚାଲି ଚାଲି କିରି ତ ପଲେଇ ଯିମୁ, ସେ ଆସୁ ଯିମୁ ଭାବ୍ଲୁ କହ। ଏକ୍ଜାମ୍ ଅଛେ ବେଲେ ଛାଡ଼ିକିରି ପଲେଇଗଲେ ବି ନାଇଁ ହୁଏ। ଆସ୍ଲେ ଫେର୍ ମୋର୍ ଶାଶ୍ ଏକ୍ଲା ଥିବେ ବେଲେ ସେ ଫେର୍ ଡିଷ୍ଟର୍ବ କର୍ବା କିନି ଛୁଆ। ସେ ଫେର୍ ପାରନ୍ ନି ଛୁଆକୁ ଦେଖି, ସେ ଇଆଡ଼େ ସିଆଡ଼େ ଖେଲି ବୁଲି ପଲାବା। ସେ ଗୋଗଉଥିବେ ଛୁଆମାନେ। ଜିନିଷ ବୁଢ଼ୀ ବୁଢ଼ା ଯେନ୍ତା, ଛୁଆ ପିଲା ବି ସେନ୍ତା ବେଲେ ସେ ତାକର୍ ଟିକେ ପଟରି ନାଇଁ କପେ ବି ମାହି ସାଙ୍ଗେ। ସେ ଗୋଗଉଥିବେ ନେ ଯା କହିକିରି ଆଉ ସେ ଖାଲି ଗୋଗଉଛ କହେବା। ତ ହେଥିର୍ ଲାଗି ମୁଇଁ ତାକେ ସାଙ୍ଗେ ନେଇକିରି ଯିମି କହେଲି, ଆଉ ଇଟା ସବୁ ସାରବାର୍କେ ସେ ମାହି ବି ଆସିଯିବା କହେଲି। ଆଉ ମୋର୍ ବାପା ଗଲେ ଇଟା, ଆଉ ମୋର୍ ମା ଥିଲା ଆମର୍ ସାଙ୍ଗେ ଯିବାର୍ ଲାଗି। ତ ମୋର୍ ଜେଠାନୀ ବି ସିଆଡ଼େ ରେଡି ନାଇଁ ହେଇଥି, ସେ ବି ରନ୍ଧା ବଢ଼ା କରିଦେବେ, ତାର୍ପରେ ସମସ୍ତେ ଏକାସରି ଯିମୁ। ତ ଯାଇକିରି ଖାଲି କାମ୍ ଘରେ କାଣା କି ଟିକେ ଭେଟ୍ ଘାଟ୍ ହେଇକିରି କାମ୍ ଘର୍ କରିକିରି ଖାଇ ପିଇକିରି ପଲେଇ ଆଏବାରେ। ତ ଏତ୍କିରି କାମ୍ ଏ କାମ୍ ଘରେ। ତ ସେନ ନାନୀ ଗୁଟେ ବି ଆମେ ଭେଟି ପକାଲୁ, ଆସିକିରି ସେମାନେ ଜାଗା ଘେନିକିରି ସେ ଗାଁ ଥି ରହୁଛନ୍, ଆମେ ନାଇଁ ଜାନିଥାଇ। ସେନ ଆମକୁ ଆସ୍ବାର୍କେ ହେଥିର୍ ଟିକେ ଲେଟ୍ ବି ହେଇଗଲା। ବେଲେ ଚାଲୁନ୍, ଭିଡିଓଟା ଦେଖିବେ, ସବୁ ଜାନିପାରବେ। ବାକି ସେ ନାନୀ ଘରର୍ ଭିଡିଓଟା ନାଇଁ କରି, ସେନ ଆମେ ତାକେ ଦେଖଲୁ କି କେନ୍ତା ଇଏ ଆଇଛେ କହିକି ସେନ କଥାବାର୍ତ୍ତା ହେଇ ବସ୍ଲୁ ବେଲେ ଆମେ ଭିଡିଓ କରବାର୍ ଧ୍ୟାନ୍ ବି ନାଇଁ ଦେଇନ। ଆଉ ମାହି ଇଆଡ଼େ ସିଆଡ଼େ ହେଇଗଲା, ନାଇଁ ହେଲେ ମାହି ଭିଡିଓ କରିଦେସି। ହେଲେ ସେ ଇଆଡ଼େ ସିଆଡ଼େ ବୁଲବାରେ ଲାଗିଗଲା ମାହି। ଆଉ ତାଙ୍କ ଘରେ ସେ ସମ୍ପୁରୀ ପନସ୍ ଗଛ୍ ମାନେ ଫଲିଥିଲା କିନି ଜଗେଇଛନ୍, ସେ ସବୁଆଡ଼େ ଦେଖା ଦୁଖି କରି ବସ୍ଲା, ସେ ବୁଲାବୁଲି କରି ବସ୍ଲା। ଆଉ ମାହି ଇଟା କିନି ସବୁ ଶୀତ୍ ମାସେ ଭଲ୍ କିରି ଗଧା ବୁଡ଼ା ନାଇଁ କରି ସବୁ ପେଟ୍ ଗରମ୍ ହେଇକି ତାକେ ବି ଟିକେ ଭଲ୍ ନାଇଁ ଲାଗ୍ବାର୍, ମଝି ମଝି ପେଟ୍ ଟିକେ ଦରଦ୍ ଦଉଛେ କହୁଛେ। ସେ କିଛି ଟିକେ ଖାଇବାର୍କେ ମନ୍ ନାଇଁ କରବାର୍, ଗରମ୍ ହେଇଗଲେ କିଛି ଖାଇବାର୍କେ ମନ୍ ନାଇଁ ଲାଗେ କିନି। ତାକେ ସୁଖ୍ ବି ନାଇଁ ଲାଗୁଥେ, ଆଉ ସାଙ୍ଗେ ମୋର୍ ଯାଇ ବି ଥିଲା, ଆଉ ଏକ୍ଜାମ୍ ବି ଚାଲିଛେ କହ। ତ ସବୁ କରିସାରିଦେଲି, ମୋର୍ ଶାଶ୍ ଲାଗି ରଖିଦେଲି, ତାର୍ପରେ ଯାଉଛେ ମୁଇଁ ରେଡି ହେମି। ଦେଇଦେଲି ମୋର୍ ଶାଶ୍କେ, ସେ ଆରାମସେ ଖାଇବେ ତାକ ତାକର୍। ମୁଇଁ ହେଇଗଲି ଏଟା ରେଡି ଯିବାର୍ ଲାଗି, ସବୁ ସଜବାଜ ମୋର୍ ସରଲା। ମୋର୍ ମା ବାପା ବି ଆସ୍ଲେନ, ଚାଲୁନ୍ ଆପଣମାନଙ୍କୁ ଦେଖାମି। ତାର୍ପରେ ମୋର୍ ମା ବି ଯିବା ଆମର୍ ସାଙ୍ଗେ କାମ୍ ଘର୍। ସବୁ ସାରିକିରି ମୋର୍ ରେଡି ହେବାର୍କେ ମାନେ କଥାବାର୍ତ୍ତା ହଉଥିଲେ ବସିକିରି। ତାର୍ପରେ ମାହି ଆସ୍ଲା, ମୁଇଁ ଗଧେଇ ବୁଡ଼େଇ ଦେଲି, ତାହାକେ ବି ରେଡି କରିଦେଲି। ତ ମୋର୍ ମାକେ ଡାକି ଆନ୍ଲି ଇଟା। ଆଉ ଏଥର ଆମେ ବାହାରମୁ, ଏମାନେ କଥାବାର୍ତ୍ତା ହେତ୍କି ବେଲେ ହେଲେ। ଆଉ ଏଟା ଲେଟ୍ ବି ହେଇଥିଲା ନ, ଖରା କରୁଥିଲା, ଯାଇ ବି ନାଇଁ ହେଇତା କହ, ଖରା ନାଇଁ କରବାର୍ ବୋଲିକିରି ଇଟା ଆମେ ଆରାମସେ ଯାଇ ପକାମୁ। 12 ବଜେ ନାଇଁ ହେଲେ କାହିଁ ବାହାରି ପାରବ ଘରୁ? ମାମା, ଚାଲ। କେନ୍କେ ଯାଉଛ? ଚଲ। ବେଲା ନିକି ଇଟା ଖରା ନାଇଁ କରବାର୍ କହିକିରି ଆମେ ବାହାରି ଗଲୁ ଚାଲି ଚାଲି ଯିବାର୍ ଲାଗି। ହେଇଯିବା ନ 3 କିଲୋମିଟର ଆଡ଼କି। ଗାଁ ଭିତରେ ଭିତରେ ବନେ ଟିକେ ଦୁରିଆ ଅଛେ। ଆଉ ତାର୍ପରେ ବାହାରିକିରି ଟିକେ ବାଗିର୍ ଖେତ୍ ଜୁଡ଼ି ଡେଗଲେ ଗାଁଟା ଅଛେ। ଭାବ୍ ବେଲେ ଆମେ ସକାଲୁ ମର୍ଣ୍ଣିଂ ୱାକ୍ ହେତ୍କି ନୁ ବେଶୀ ଦୂର୍ ଚାଲି ଯାଏସୁଁ। ତ ଇଟା ନାଇଁ ଚାଲି ଯିବାର୍ କହିକିରି ବି ଟିକେ ବେଶୀ ଦୁରିଆ ବାଗି ଲାଗୁଛେ, ଆଉ ଚାଲବାର୍କେ ଥକା ବି ଲାଗୁଛେ। ଆଉ 12 ବଜେ ଟାଇମ୍ ଏ କିନି, ସକାଲୁ ତୁମେ ଯେତ୍କି ଦୂର୍ ଚାଲିଗଲେ ବି କିଛି ନାଇଁ ଲାଗେ କାକର୍ କାକର୍ ଟାଇମ୍ ଥି। ବାକି ଖରା ଟାଇମ୍ ଥି ଟିକେ କଡ଼ା ଲାଗ୍ସି। ତ ବାଦଲିଆ ବାଦଲିଆ କରୁଥିଲା, ଫରକ୍ ନାଇଁ ପଡ଼ଲା, ଚାଲିକିରି ଗଲୁ। ମାହି କେଭେ ନାଇଁ ଚାଲବାର୍ କିନି ବେଲେ ମାହିକେ ବହୁତେ ଥକା ଲାଗିଥିଲାନ। ଆଉ ହିଲ୍ ଚପଲ୍ ପିନ୍ଧିକି ଦେଖ, ଚାଲବାର୍କେ ବି ସହଜ୍ ନାଇଁ ଲାଗେ। ଫ୍ଲାଟ୍ ଚପଲ୍ ପିନ୍ଧିକି ଯେନ୍ତା ଚାଲି ବୁଲି ହେସି କିନି, ହିଲ୍ ଚପଲ୍ ଟିକେ ଭଲ୍ ନାଇଁ ଲାଗେ ଦେଖବେ। ବେଲେ ସେ ହିଲ୍ ସ୍ୟାଣ୍ଡେଲ୍ ପିନ୍ଧିକି ଯାଇଥିଲା, ବେଲେ କହୁଛେ ମତେ ଇ ଚପଲ୍ ବିଲକୁଲ୍ କମ୍ଫର୍ଟେବଲ୍ ନାଇଁ ଲାଗବାର୍, ମୁଇଁ ହିଟେଇକିରି ଚାଲିମି କହୁଥିଲା। ତ ମାହିକେ ବି କିନି ସବୁ କମ୍ଫର୍ଟେବଲ୍ ଦରକାର୍, ପିନ୍ଧା ପଟା ବି ତାକେ ପସନ୍ଦ ନାଇଁ ଲାଗେ। ତାକେ ଏନ୍ତା ଟାଇଟ୍ ବାଲା ଜିନ୍ସ ଫିନ୍ସ, ଏନ୍ତା ଜିନ୍ସ ପ୍ୟାଣ୍ଟ କିଛି ସେ କେବେ ପିନ୍ଧେ ବି ନାଇଁ। ମୁଇଁ ଦୁସରା ଲୋକକୁ ଦେଇ ଦଉଛେ ଏନ୍ତା ପ୍ୟାଣ୍ଟ ସାର୍ଟ ମାନେ। ଘିନଲେ ବି ସେ ଖାଲି ସାଦା ଗେଞ୍ଜି ବାଲା କପଡ଼ା, ଯେନ୍ତା ଦେହକେ ଭଲ୍ ଲାଗ୍ବା, ଡେଲି ୟୁଜ୍ ପ୍ୟାଣ୍ଟ ସାର୍ଟ ପିନ୍ଧବାକେ ମନ୍ କରସି। କେନ୍କେ ଗଲେ ଏନ୍ତା ଡିଜାଇନ୍ ବାଲା ଫ୍ରକ୍ ମାନେ ଲହର୍ ଝପର୍ ନାଇଁ ପିନ୍ଧସନ୍ କେ, ହେନ୍ତାଟା ମାନେ ବିଲକୁଲ୍ ପସନ୍ଦ ନାଇଁ କରି। ତାର୍ ଡାନ୍ସ ଲାଗି ଗୁଟେ ଫ୍ରକ୍ ଘିନିଥିଲି ମୁଇଁ ହେ। ଡାନ୍ସ କଲା ଯେ ମୋର୍ ପୁରୁଣା ବ୍ଲଗ୍ ମାନକେ ଥିବା ବି, ଦିନେ ପିନ୍ଧଲା ସେ ଫ୍ରକ୍ କେ ଡାନ୍ସ ବେଲେ, ଆଉ ନାଇଁ ହିଁ ପିନ୍ଧେ କହେଲା ସେ ଫ୍ରକ୍, ମୁଇଁ ମଗନା ଦେଲି ସେଟା। ତ ଏନ୍ତା ହେଥିର୍ ଲାଗି କିନି ମୁଇଁ ତାର୍ ଲାଗି ସେନ୍ତା ଟେରିକଟ୍ ଲହର୍ ଝପର୍ ଫ୍ରକ୍ ମାନେ ଘିନେ ବି ନାଇଁ। ତନୁଜା ତାର୍ କୃଷ୍ଣାର ବର୍ଥଡେ ବେଲେ ଗୁଟେ ଘିନି ଦେଇଥିଲା, ଦିନେ ପିନ୍ଧଲା ଆଉ ନାଇଁ ପିନ୍ଧଲା। ହେନ୍ତା କରସି ବିଲକୁଲ। ଯେନ୍ଟା ତାହାକେ ଟାଇଟ୍ ଲାଗ୍ବା କି ଯେନ୍ଟା ତାହାକେ ଏନ୍ତା ଗଦଲା ବାଗିର୍ ଲାଗ୍ବା, କମ୍ଫର୍ଟେବଲ୍ ନାଇଁ ଲାଗ୍ବା, ସେ ନାଇଁ ହିଁ ପିନ୍ଧେ, ତମେ ଯେତେ ଟଙ୍କା ଦେଇ ଘିନିଥ। ହେଥିର୍ ଲାଗି ମୁଇଁ ତାର୍ ଲାଗି ଡିଜାଇନ୍ ଡିଜାଇନ୍ ପ୍ୟାଣ୍ଟ ସାର୍ଟ ଘିନେ ନାଇଁ। ଯେନ୍ଟା ତାହାକେ ଭଲ୍ ଲାଗ୍ବା ସେଟା ହିଁ ସେ ପିନ୍ଧବା, ନାଇହେଲେ ନାଇଁ ପିନ୍ଧେ। ଆଉ ଇଟା ଏଥିର୍ ଲାଗି ଜରୁରୀ, ମୁଇଁ ବାହାରିକିରି ଗଲି 12 ବଜେ ଖରାଥି ମାହିକେ ଧରିକିରି। ଇମାନେ ଯେନ୍ କାମ୍ ଘର୍ ନାଇଁ ହଉଛେ କେଁ, ଯେ ଯାହାର ଡେଥ୍ ହେଇଯାଇଛେ, ସେମାନେ କିନି ବହୁତ ଦିନ ଯାକର ଆମର୍ ଘରେ ଭଡ଼ା ଥିଲେ, ସାଇକେଲ ଦୁକାନ ଦେଇଥିଲେ। ବେଲେ ବହୁତ ଆଜ୍ ବିଶ୍ୱାସ ଗୁଟେ ଘର୍ ବାଗି ଚଲୁଥିଲେ କହ, ଆନା ଜାନା ହେଇକିରି କିରାଏ ଥିଲେ ବେଲକେ। ବେଲେ ହେଥିର୍ ଲାଗି ବାଧ୍ୟ ହେଇକିରି ଯିବାକେ ପଡ଼ଲା ମତେ 12 ବଜେ ନିକି ଖରା ଖରା ଟାଇମ୍ ଥି। ତ ଠିକ୍ ମହାପ୍ରଭୁର ଦୟା ବି ଯେ ବାଦଲିଆ ବାଦଲିଆ କରୁଥିଲା କହ, ନାହେଲେ 12 ବଜେ ଟାଇମ୍ ଥି କାହିଁ ଚାଲିକିରି ଯାଇପାରବ 3-4 କିଲୋମିଟର ବାଟ୍। ଚାଲିକିରି ବି ଆରାମସେ ପଲେଇ ଗଲୁ। ମାହି ଟିକେ ଥକି ଯାଉଥିଲା, ଏଟା ଭିଡ଼ିଓ କରତେ ଲାଗୁଥିଲା, ନାଇଁ କର ବେଟା କହିଲେ ବି ସେ କରୁଥିଲା ଆଉ ଥକି ଯାଉଥିଲା। ଭୋକ ହେଉଥିଲେ ବି କାଁ ହେବା? ई चप्पल वजह से शायद। କେନ୍ତା? नहीं तो चप्पल उतारे के चलने। हाँ? चप्पल। ହଁ, ଉତାରି ପକା। ତାର୍ ବାଦ ତାକର୍ ଘରକେ ଆଇଲାରେ ସିଧା ଭିଡ଼ିଓ କଲୁ। ଆଉ ଏନେ ପୂଜା ପାଠ ସରିଥିଲାନ, ତାକର୍ ସେ ପିଣ୍ଡା ପ୍ରଧାନ କାଁ କାଁଟା ଓହ୍ଲେଇ ଉହ୍ଲା କରି ଆଇଥିଲେ ନ, ଏଟା ଗୋପାଳଜୀ ପୂଜାର ତିଆରି କରୁଥିଲେ। ସବୁ ସାରଲା ବାଦ ଆମର୍ ଗୋପାଳଜୀ ପୂଜା ହେସି, ଆଉ ତାର୍ପରେ ଭୋଜି ପୂଜା ହେସି କିନି। ତ ଏଇଟା ସବୁ ସଜବଜ ଚାଲିଥିଲା ଗୋପାଳଜୀ। କାମ୍ ଘରୁ ଖରା ବେଶୀ ନାଇଁ କରିଥି କହିକି ଜଣା ନାଇଁ ପଡ଼ଲା କହୁନ୍। ଆଉ ଏଛେନ୍ ବଜିଗଲାନ 4। ମୋର୍ ବାପା କାକା ଘରଟା ଚାହା ଚୁଇ ପିଇଲେ, ମୋର୍ କାକା ଗଲେ, ମୋର୍ କାକା ବି ଆସିଲେ କିନି, ମୋର୍ ମା ବାପା ଘରେ ଏଛେନ୍ ଯିବେ। ତ ଆଜିର ଭିଡ଼ିଓକେ ଇନୁ ଏଣ୍ଡ କରୁଛେଁ। ପସନ୍ଦ ହେଲା ବେଲେ ଲାଇକ୍, ସେୟାର ଆର୍ କମେଣ୍ଟ କରବେ। ରହେଲି। ଆଉ ପୁରା ଥକା ଲାଗୁଥିଲା ବି କିନି, ଚାଲିକିରି ଟିକେ ଆଇଥିଲୁ ବେଲେ, ତ ହେଥିର୍ ଭିଡ଼ିଓକେ ବେଶୀ ଲମ୍ବା ନାଇଁ କରବାର୍, ଚାହା ପାନି ଟିକେ ବନାମି ଆଉ ଯାଉଛେଁ ସମସ୍ତଙ୍କୁ ଦେଇଦୁଆ ଆସ୍ମି। ତାରପରେ ନୂଆ ନେକ୍ସଟ ଭିଡ଼ିଓ ଥି ଫେର୍ ଦେଖା ହେବା। କାଲିରକା ରହେଲି, ଜୁହାର।